ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ମୋର୍ ଚ୍ୟାନେଲ୍‌କେ ଆପଣମାନକେ ବହୁତ ସାରା ସ୍ୱାଗତ। ତ ଇଟା ହେଇଛେ ସକାଲର୍ 6:30, 7 ବଜଲାନ। ତ ନାସ୍ତା ବନା ଚାଲିଛେ। ତ ଆମର୍ ଭିଲେଜ୍ ଲାଇଫ୍ କେନ୍ତା ଲାଗୁଛେ, ଆପଣମାନେ କମେଣ୍ଟରେ ବତାଉଥିବେ। ଆପଣମାନକେ ସେୟାର କରିଥିଲି କାଲକା ଗୁଟେ ଭିଡ଼ିଓରେ ଭିଲେଜ୍ ଲାଇଫ୍। ଆଉ କେନ୍ତା ଆମର୍ କିଚେନ୍ ଥି ଟାଇଲ୍ସ ଲାଗିଛେ ଦେଖୁନ୍, କମ୍ ପଇସାରେ ଶସ୍ତା, ସୁନ୍ଦର, ମଜବୁତ। ଆପଣମାନେ ବି ନେଇ ପାରବେ, ଆମର୍ ଘରେ ବହୁତ ସାରା ଅଛି। ମୁଇଁ ଇଟା ତେଲ୍ ନି ଛିଚିରୁଆ କହିକରି, ତ ପଟି ଏଇଟା ପୂଜା ଥି ମିଲସି ବେଲେ ଆମେ ଲଗେଇ ଦେଇଛୁଁ, ତେଲ୍ ନି ଛିଟକିବା କାନ୍ଥି ଥି ବୋଲି। ଇଟା ଦେଖୁନ୍ ଗୁରସ୍ ଚାହା ଆଉ ବବରା ପିଠା। ଆମର୍ ଗାଁ ଗଲି ଥି ଏନ୍ତା ନାସ୍ତା ବେଶୀ ଚଲସି ଦେଖୁନ୍। ତ ଇଟା ମାଏଟ୍‌ର ଏ ତାୱା, ଆପଣମାନେ କାଣା କହେସନ୍ ଯେ କମେଣ୍ଟରେ ବତାବେ। ଇଟା ବବରା ପିଠା, ଆମେ ତ ବାହ୍ମଣ ଲୋକ୍, ଅରୁଆ ଚାଉଲ୍ ମିଲସି, ଆଉ କଲା ବିରି ବି ମିଲସି। ଦେଖୁନ୍, ନାସ୍ତା ରେଡି ହେଇଗଲା। ଆଉ ମୁଇଁ ଗଧା ପଧା ସାରି କରି ଇଟା ଫେର୍ ଦେଖୁନ୍ ପୂଜା କରି ଦେଇଛେଁ। ଆଉ ମଙ୍ଗଳବାର ଦିନ ଥିଲା, ଆଜ୍ ହେଲାନ ବୁଧବାର। ତ ଇଟା ମଙ୍ଗଳବାର ଦିନର୍ ଭିଡ଼ିଓ ଥିଲା। ମୁଇଁ ଯେନ୍ ଦିନେ ବନାସି, ଆର ଦିନେ ସେଟାକେ ଏଡିଟିଂ କରିକିରି ସେୟାର କରି ପାରସି। ତ ଦେଖୁନ୍, ଗୁଟେଟା ରାଇସ୍ ତେଲର ଦୀପ ଜଲେଇଥିଲି ବଜରଙ୍ଗବଲି ଲାଗି, ଗୁଟେଟା ଘିଅ ଦୀପ ଜଲେଇଥିଲି। ତ ମା ମଙ୍ଗଳା ଆଉ ହନୁମାନ ଭଗବାନଙ୍କର ବାର ମାନସି ମୁଇଁ। ମଙ୍ଗଳବାର ଦିନଟା ରାଇସ୍ ତେଲରେ ଦୀପ ଜଲାସି ବଜରଙ୍ଗବଲି ଲାଗି। ଆଉ ଏଇଟା ମା ମଙ୍ଗଳା, ମା ଦୁର୍ଗା ସବୁ ତ ଗୁଟେ ଆନ୍ଦ ବେଲେ ତାଙ୍କର୍ ଲାଗି ଘିଅ ଦୀପ। ଆଉ ଇଆଡ଼େ ଫେର୍ ପାଏନ୍ ବସାଲି, ଭାତ୍ ପାଏନ୍। ଇଆଡ଼େ ଦୁକାନ ଦେଖି ଦେଖି ରନ୍ଧା ବଢ଼ା କରସି। ଆଉ ଦୁକାନ ଦେଇ ଆସିଥିସନ୍ ଆଦି ଜଣେ ଜଣେ। ତ ଦେଖୁନ୍, ଦୁକାନ ଲାଗି ଝୁନଗା ଫେର୍ ଆନି ଦେଇଛେ। ଆମର୍ ଗାଁରେ ଯେନ୍ତା ଶାଗ୍ ସବଜି ମିଲିଯିସି ଫ୍ରିରେ। ଏଇଟା ହଉଛି କକର୍ଲୋ। ଏଥିର୍ଲାଗି ଗାଁ ଗାଉଁଲି ଥି ଚଲବାର୍ ବହୁତ ମୁସ୍କିଲ୍, ମାନେ ସହଜ ଲାଗ୍ସି। ଟାଉନ୍‌ରେ ବହୁତ ମୁସ୍କିଲ୍ ଏ। ଆମର୍ ଭିଲେଜ୍ ଲାଇଫ୍ କେନ୍ତା କଟଉଛୁଁ, ଆପଣମାନେ ଦେଖୁଥିବେ। ଭିଡ଼ିଓ ଗୁରା ଭଲ୍ ଲାଗଲେ ନିଶ୍ଚୟ ଲାଇକ୍, ସେୟାର, ସବସ୍କ୍ରାଇବ୍ କରିବେ, ଫ୍ୟାମିଲି ଫ୍ରେଣ୍ଡ ସେୟାର କରିବେ। ଦୁକାନ ବାଲା ଆମର୍ ସାମାନ ଆନିଦେଲେ, ଏଇଟା ସାମାନ ରଖୁଛେଁ, ଯିବାର୍ କେ ବି ନି ପଡ଼େ। କିଛି ପରସେଣ୍ଟ ଆନି ଲାଗ୍ସି, କିଛି ପରସେଣ୍ଟ ଆନି ଦେସନ୍ ଦୁକାନ ବାଲା। ତ ଆମର୍ ଦୁକାନ ଭରି ଗଲାନ। ଆମର୍ ବାବୁ ସ୍କୁଲ ଯିବା ଏଖେନ୍, ତାରପରେ ମୁଇଁ ଗାଧବି, ତାରପରେ ଫେର୍ ଆପଣମାନକେ ସେୟାର କରୁଛେଁ, କାଁ କାଁ ଭିଡ଼ିଓ ବନଉଛେଁ ଆପଣମାନକେ ବତାବି। ଗଧା ବୁଡ଼ା ସାରିକିରି ଦେଖୁନ୍, ଏଇଟା ଫେର୍ ମୁଇଁ ବନଉଛେଁ ଜହ୍ନି। ଆମର୍ ଘର୍ ପାଖେ ଅଛେ, ଦିଦି ଗୁଟେ ଆନି ଦେଇଥିଲେ, ତାଙ୍କର୍ ଜଗେଇଛନ୍ ଜହ୍ନି ଯେ। ଆଉ ଏଇଟା ଦେଖୁନ୍, ଟିକେ ସାଦା ବନାବି, ମସଲା ନି ଦିଏଁ। ଆଉ ଲେସୁନ୍ ଦେଇଦେଲି, ଆଉ ତାରପରେ ଏଇଟା ଦେଇ ଦେଇଛେଁ ହଲ୍ଦି, ମିର୍ଚା ପାଉଡର ଦେଇ ଦେଇଛେଁ। ଆଉ ଜହ୍ନିରେ ଆଉ କିଛି ନି ମିଶେଇ, ଟମାଟର ଟିକେ ଦେବି ପଛେ। ତ ଦେଖୁନ୍, ମୁଇଁ କେନ୍ତା ବନେଇଛେଁ ଯେ ମସ୍ତ ପୁରା ସିଝିକରି ଚଟପଟା ବନିଗଲାନ। ଆଉ ଟିକେ ଟିକେ ଜଲୁଥିବା ଖନି ବହୁତ ଟେଷ୍ଟ ଲାଗ୍ସି। ଆଜ୍ ମୁଇଁ ବନେଇଥିଲି ଆମର୍ ଘରେ ଜହ୍ନି ତରକାରୀ, କଦେଲ୍ ଭଜା ଆଉ ଆମିଲ୍ ବନେଇଥିଲି। ଇଦି ଭାତ୍ ପାନି ବସେଇଛେଁ। ଇଟା ଫେର୍ ଦେଖୁନ୍, ଚାଉଲ୍ ଲଗେଇଦେଲିନ। ଆଉ ମୁଇଁ ଦୁକାନ ଦେଖି ଦେଖି ରାନ୍ଧବାର୍ କେ ମତେ ବି ଟିକେ ପ୍ରୋବ୍ଲେମ୍ ହେସି ବୋଲିକିରି ଜଲ୍ଦି ବି ରାନ୍ଧି ଦେସି। ଦୁଇ ପହରଟା ଟିକେ ଭିଡ଼ିଓ ଏଡିଟିଂ କରିକିରି ମତେ ଆପଣମାନଙ୍କର ନେ ସେୟାର କରବାର୍ ଥିସି, ତ ହେଥିଲାଗି ବୋଲି। ଆଉ ଇଦି ବି ତୁନ୍ ହେଇଗଲାନ, ଇଆଡ଼େ ଚାଉଲ୍ ଲଗେଇଦେବି, ପଖାଲ୍ ହେଇଯିବା। ଟିକେ ମୌସମ୍ ଖରା ଖରା ପାଗ୍ ଥିଲା, ହେଥିର୍ଲାଗି ପଖାଲ୍ ଖାଇସୁଁ। ଭାତ୍ ଖାଇ ଖାଇ, ମାନେ ଅଘେଇ ଗଲୁନ ଆମର୍ ଶୁଦ୍ଧ ଭାଷାଥି, ତ ପଖାଲ୍ ଟିକେ ଖାଇସୁଁ। ଆଉ ଇଆଡ଼େ ରଖିଛେଁ ଚାଉଲ୍ ଆମିଲ୍ ଲାଗି। ଇଆଡ଼େ ଫେର୍ ଦେଖୁନ୍, ପୂଜା କରବାର୍ ଆଗରୁ ମୁଇଁ ଟିକେ ମେକଅପ୍ ହେଇଯିସି। ଆଉ ସିମ୍ପଲ୍ ମୁଇଁ ଖାଲି ମାଖସି। ଆଉ ସିନ୍ଦୁର କେନ୍ତା ମୁଇଁ ଲଗାସି, ଆପଣମାନକେ ସେୟାର କରୁଛେଁ। ହାଉସ୍ ୱାଇଫ୍ ଲୁକ୍ ଟିକେ ଯାକର୍ ସାମାନ୍ୟ ଟିକେ ସାଧାରଣ ହେନ୍ତା ଲଗାସି ମୁଇଁ। ଆଉ ଇଟା ଆମର୍ ବାବୁ ବି ସ୍କୁଲ ପଲେଇ ଗଲାନ, ଦେଖୁନ୍ ସାଇକେଲରେ ପଲେଇ ଯାଉଛେ। ଏଖେନ୍ ଏକଲା ମୁଇଁ ବସିଥିସି ଏତ୍କି ବେଲେ। ସାଇକେଲର ଚେନ୍ ଖୁଲି ଯାଇଥିଲା ତାର୍ ବେଲେ ବାହାର୍ ଦି ବାହାରିଥିଲି, ଦେଖଲି ମୁଇଁ ଇଟା। ଆସ୍ଲି ଘରକେ, ଇଟା ଫେର୍ କିନି ଆମିଲ୍ ଲାଗି କାଟୁଥିଲି ମାଖନ୍, ଆଉ ଦି ଜହ୍ନି ବି କାଟି ସାରି ଦେଇଛେନ। ଆଉ ତାର୍ ପରେ ଫେର୍ କାଣା କରବି ଦେଖୁନ୍, ଆଉ ଆଗ୍କେ ଲାଗି ରହିଥିବେ ଭିଡ଼ିଓରେ। ଭିଲେଜ୍ ଲାଇଫ୍ ନିଶ୍ଚୟ ଭଲ୍ ଲାଗ୍ବା ଆପଣମାନକେ। ଇଟା ଫେର୍ ଦେଖୁନ୍, ମୁଇଁ ଖାନା ଖାଇଦେଲିନ, ପଖାଲ୍, ଆମିଲ୍ ଆଉ ଜହ୍ନି ଆଲୁ, ଜହ୍ନି ଆଉ କାଣା କି କଦେଲ୍ ଭଜା କରିଥିଲି। ଖାନା ପିନା ଖାଇ ସାରିକିରି ମୁଇଁ ବସିଛେଁ, ଆଉ ଦୁକାନ ବି ଦେଖ୍ସି, ଜଣେ ଜଣେ ଆସୁଥିସନ୍ ବେଲେ। ଆଉ ଯେନ୍ଟା କରବାର୍ କଥା ରିଲ୍ସ ଫିଲ୍ସ କରସିଁ, ସିଲାସୁଲି ବି କରସିଁ ଟାଇମ୍ ଜାନିକରି। ବସିକରି ମୁଇଁ ଭିଡ଼ିଓ ଏଡ଼ିଟିଂ କରୁଛେଁ। ତ ଆମର୍ ଦି ବର୍ଷା ବି ଝିପ୍ ଝିପ୍ କରୁଛେ, ମୌସମ ଟିକେ ଖରାପ କରିଛେ। ଦେଖୁନ୍, ଲୋକ୍ ପାଏନ୍ ନଉଥିସନ୍, ଅଲକାନୁ ଦେଖୁଥିସନ୍। ଏନେ ଗୁଟେ କୁକୁରା ଅଛି ଯେ, ଓ ବା, ଖାଲି କକରେ କଁ, କକରେ କଁ କରୁଥିସି। ତ ଆଜିର୍ ଭିଡ଼ିଓଟା କେନ୍ତା ଲାଗଲା ଆପଣମାନେ ଛୋଟେ କମେଣ୍ଟ କରିବେ। ଆଜିର୍ ଭିଡ଼ିଓ ଏତ୍କିରେ ଏଣ୍ଡ କରୁଛେଁ। ଟାଟା, ବାଏ। କକରେ କଁ।